ଆଜ୍ଞାମାନେ ନମସ୍କାର। ଆଜକା ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଚାଲୁନ୍ ଦେଖମା ଆଜକା କେତେଟା ନୂଆ ନୂଆ ଡିଜାଇନର ଶାଢ଼ୀ, ବହୁତ ସୁନ୍ଦର ସୁନ୍ଦର ଶାଢ଼ୀମାନେ ନେଇକରି ଆସିଛେଁ ଆପଣମାନଙ୍କର ଲାଗି। ଏଇଟା ଗୁଟେ ଦେଖୁନ୍, ଛଅ ଧଡ଼ିରେ ଅଛେ, ରାମା ଗ୍ରୀନ୍ ବ୍ଲୁ ରେଡ୍ କମ୍ବିନେସନରେ ଅଛେ, ବହୁତ ସୁନ୍ଦର ଶାଢ଼ୀଟେ। ଆର୍ ରେଟ୍ ମାନେ ବହୁତ ବହୁତ କମିଛେ। ଦେଖୁନ୍, ଆର୍ ରେଟ୍ ମାନେ ମେନସନ୍ ନାଇଁ କରାଯିବାର୍, କିଛି ଏନ୍ତା ଅସୁବିଧା ଚାଲିଛେ। ଆମର୍ ବୁନକର୍ ଭାଇମାନେ ରେଟ୍ ମେନସନ୍ କରବାର୍ ଲାଗି ଟିକେ ମନା କରୁଛନ୍। ଦେଖୁନ୍, ଏଇଟା କେତେ ସୁନ୍ଦର ଲାଗୁଛେ। ଏଇଟା ବି ଡବଲ ଧଡ଼ି ଉପରେ ଅଛେ, ମାଛ ଧଡ଼ି, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଆପଣମାନଙ୍କୁ ଯେନ୍ଥି ରେଟ୍ ଜାନବାର୍ ଲାଗି ହେଲେ ସ୍କ୍ରିନସଟ୍ ମାରବେ ଆଉ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ ତଲେ, ସେଠି ହ୍ୱାଟ୍ସଆପ୍ କରିବେ, ନମ୍ବର ଜାନିପାରବେ ରେଟ୍ ମାନେ। ତାର ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର ହେଇଛେ ଏଥିରେ। ଏଟା ଗୁଟେ ଦେଖୁନ୍, ସେଟା ମାଛ ଧଡ଼ି ଦେଖଲା, ଏଇଟା ଫୁଲ ଧଡ଼ି ଉପରେ ଅଛେ। ସମାନ ଡିଜାଇନରେ ଦୁହିଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଏ ଶାଢ଼ୀଟା। ବ୍ଲୁ ରେଡ୍ କମ୍ବିନେସନରେ ଅଛେ। ତାର ଆଞ୍ଚଲଟା ବି ଦେଖୁନ୍, ଆଞ୍ଚଲ ବି ବହୁତ ସୁନ୍ଦର ଅଛେ। ଦୁଇଟା ସେମ୍ ଡିଜାଇନ ଥିଲା ଏଟା। ଏଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଧଡ଼ିରେ ହରିଣ ଅଛନ୍, ମେଜେଣ୍ଟା କଲର୍ ଉପରେ ଅଛେ, ମେଜେଣ୍ଟା ଗ୍ରୀନ୍। ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଟା ବି। ଶଙ୍ଖ ଶଙ୍ଖ ଟାଇପର ଡିଜାଇନ ଅଛେ ଏଇଟା ବଡିରେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ତାର ଆଞ୍ଚଲଟା ବି। ଏଇଟା ଗୋଲ ଗୋଲ ଫୁଲ ମାନେ ପଡ଼ିଛେ ଆଞ୍ଚଲରେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ଆର୍ ମେରୁନ୍ ଉପରେ ଅଛେ। ଧଡ଼ିରେ ହରିଣ ମାନେ ଅଛନ୍, ଫୁଲଦାନୀ ଅଛେ, ନର୍ତ୍ତକୀ ମାନେ ନାଚୁଛନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି ବହୁତ ସୁନ୍ଦର ଅଛେ। ଆପଣମାନଙ୍କୁ ଆମର ଭିଡିଓ ଭଲ ଲାଗୁଛେ ବେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଆର୍ ଯେନ୍ଟା ବି ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆଉ ହ୍ୱାଟ୍ସଆପ୍ କରୁନ୍। ଏଟା ଗୁଟେ ଦେଖୁନ୍, ନୂଆ ଡିଜାଇନଟେ ହେଇଛେ, ରାମା ଗ୍ରୀନ୍ ଆଉ ବ୍ଲୁ କମ୍ବିନେସନରେ ବହୁତ ସୁନ୍ଦର ଲାଗୁଛେ ଡିଜାଇନଟା। ଦେଖୁନ୍ କେତେ ସୁନ୍ଦର ଅଛେ ଡିଜାଇନଟା। ତାର ଆଞ୍ଚଲ ବି ଦେଖୁନ୍, ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ, ପୁରା ଗର୍ଜିୟସ୍ ହେଇଛେ। ଦେଖୁନ୍। ଚାଲୁନ୍ ଆଉ ଗୁଟେ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଧଡ଼ି ସପ୍ଟା ଉପରେ ଅଛେ, ବହୁତ ସୁନ୍ଦର ଡିଜାଇନ ଅଛେ, ଅରେଞ୍ଜ ଆର୍ ବ୍ଲାକ୍ କମ୍ବିନେସନରେ ଅଛେ। ଦେଖୁନ୍ କେତେ ସୁନ୍ଦର ଅଛେ ଶାଢ଼ୀଟା। ତାର ଆଞ୍ଚଲ ବି ଦେଖୁନ୍, ପୁରା ବହୁତ ସୁନ୍ଦର ଆଞ୍ଚଲଟେ ହେଇଛେ। ଚାଲୁନ୍ ଆଉ ଗୁଟେ ଦେଖମା, କମ୍ ରେଞ୍ଜରେ ଅଛେ ଏଇଟା। ଦେଖୁନ୍ ତାର ଧଡ଼ି ବହୁତ ସୁନ୍ଦର ହେଇଛେ, ପୁରା ବକ୍ସ ବକ୍ସ ଟାଇପର ଡିଜାଇନ ହେଇଛେ ଏଇଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ୟେଲୋ ବ୍ଲାକ୍ କମ୍ବିନେସନରେ ଅଛେ। ତାର ଆଞ୍ଚଲ ବି ଦେଖୁନ୍ କେତେ ସୁନ୍ଦର ଅଛେ ଆଞ୍ଚଲ ବି। ଚାଲୁନ୍ ଆଉ ଗୁଟେ ଦେଖମା ହେନ୍ତା। ଏଟା ଗୁଟେ ଦେଖୁନ୍, ଅରେଞ୍ଜ ଆର୍ ଗ୍ରୀନରେ ଅଛେ ଏଇଟା, ମେହେନ୍ଦି କଲର୍ ଧଡ଼ି, ବହୁତ ସୁନ୍ଦର ଲାଗୁଛେ। ଆପଣମାନଙ୍କୁ ଆମର ଭିଡିଓ ଭଲ ଲାଗିଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ କରବେ ଆପଣମାନେ।